ଜୁହାର, ଜୟ ମା ସମଲେଇ। ମୁଇଁ ଦୀପା, ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର୍ ନୂଆ ବ୍ଲଗ୍‌କେ। ଇଟା ଦେଖୁନ୍, ଆପଣମାନଙ୍କ ସାଙ୍ଗେ ବି ହେସି କି ନାଇଁ, ଆପଣମାନେ କହେବେ। ଯେତ୍କି ବେଲେ କିନି ଆପଣ ଛାତ ଉପରକେ ଆସିଥିବେ କପଡ଼ା ଲତା ଇଟା ଡ୍ରାଏ କରବାର୍ ଲାଗି, ହେତ୍କି ବେଲେ ହିଁ ବର୍ଷା ପଳେଇ ଆସ୍ବା। ମାନେ କାଣା କହେବୁ କହ, ଯେତ୍କି ଖରା ହଉଥିବ ତୁଇ ଆଏବୁ ଆଉ ଇନୁ ଛାତ ଉପରେ ସବୁ କପଡ଼ା ଲତା ପକାବୁ ବେଲେ କିନି ସାଙ୍ଗେ ସାଙ୍ଗେ ବର୍ଷା ପଳେଇ ଆଏବା। ଆପଣମାନଙ୍କ ସାଙ୍ଗେ ଏନ୍ତା ହେସି କି ନାଇଁ, କହେବେ ତ କମେଣ୍ଟରେ। ଇଟା ଗୁଟେ ମିନି ବ୍ଲଗ୍ ଏ, ବେଶୀ ଲଙ୍ଗ୍ ନାଇଁ କରବାର୍। ତ ଆପଣମାନେ ପ୍ଲିଜ୍ କହେବେ କେନ୍ତା ଆପଣମାନଙ୍କ ସାଙ୍ଗେ ଏନ୍ତା ହେସି କି ନାଇଁ ହୁଏ। ଦେଖୁନ୍, ମୋର୍ ସାଙ୍ଗେ ତ ସବୁବେଲେ ହେସି, ଯେତ୍କି ଖରା ଦେଖ୍ମି, ଆଏମି ଛାତ ଉପରକେ କି ଚଲ କପଡ଼ା ପକେଇ ନେମା, ତାର୍ ପରେ ଦେଖୁନ୍ ଆସିଯିବେ ବାଦଲ ରାଜା ତାଙ୍କର୍ ସାଙ୍ଗମାନକେ ନେଇକିନା କି ଚାଲ, ଫାଙ୍କା ଅଛନ୍ ଲୋକମାନେ, କାଁ କରବେ? ଆପଣମାନଙ୍କର ଆଡ଼େ କେନ୍ତା ମୌସମ ଅଛେ, କହେବେ। ଇଟା ଦେଖୁନ୍, ମୁଇଁ ଆଉ ବାବନ ଉପରକେ ଆସିଥିଲୁ ବେଲେ ଦେଖ ପାଗ କେନ୍ତା ହେଇଛେ। ଆଜ୍ଞା। ହଁ, ଗାଦୁ ଗାଦୁ କରିବା ତଳକୁ ଯାଇକି। ହଁ, ଟିକେ ଗରମ ଲାଗଲା ବେଲକେ ଛୁଆମାନକେ ଗାଧୁ ବୋଲକି ମନ୍ ଲାଗ୍ସି। ଆଉ ଯେତ୍କି ତମେ ଗଧାବାର୍ ଲାଗି ଇଚ୍ଛା କରବ କିନି, ବେଲେ ପିଟି ପିଟି ପକାବାର୍ କଥା ଏ ତାଙ୍କର୍ ଉପରେ।